ଗୁଡ୍ ଇଭିନିଂ, ଜୁହାର, ହର୍ ହର୍ ମହାଦେବ, ଜୟ ମା ସମଲେଇ ସମସ୍ତଙ୍କେ। ଗଲା ଭିଡିଓରେ ତ ଆପଣମାନେ ଦେଖିଥିବେ ଯେ ଆମେ ଆମର୍ ଖେତ୍କେ ଆସିଥିନୁ। ଇଟା ଜଗାବାର୍ ଲାଗି, ଯେନ୍ ପାଏନ୍ ଦେବାର୍ ଲାଗି ଆକ୍ଚୁଆଲି ଆସିଥିନୁ। କରଲା, ବରବଟି, ତାପରେ ଇଟା ମାନେ ସବୁ ଜଗା ହେଇଛେ, କାଁଖେର୍, ଜହ୍ନି, ତାପରେ ବାଇଗନ୍, ଭେଜା ସବୁ ଜଗା ହେଇଛେ କିନି, ମିର୍ଚା। ତ ହେଟା ସବୁ ଜଗାଲା ଥି କିନି ପାଏନ୍ ଦେବାର୍ ଲାଗି ଆମେ ଆସିଥିଲୁ। ବର୍ଷା ନାଇଁ ହଉଥାଇ କିନି, ହେଥିର୍ ଲାଗି। ତ ମତେ କିନି ଏନ୍ତା ବତରେ ଅଧରା ଲାଗୁଥିଲା ନା ଯେ ନାଇଁ କହନା। ଆର୍ କେତେ କାମ୍ କର୍ମା ତାହେଲେ, ଫେର୍ ଘରକେ ଗଲେ ଫେର୍ କାମ୍ କର୍ମି ବୋଲି କରିକିନି ମତେ ଇଟା ଲାଗି ଯାଉଥିଲା। ଆରୁ ଇନ କିନି ଦେବ୍ ବି ହୁରୁଥିଲେ ବେଲିକେ କିନି ଟେନସନ୍‌ର ମାଡ଼େ ନାଇଁ କହନା। ତ ଇନ ଅଂଶିକା ବି ପାଏନ୍ ଦି ଲାଗୁଥିଲା, ଦେବ୍ ବି ପାଏନ୍ ଦଉଥିଲେ, ମୁଇଁ ବି ଏବେକା ଦି ଲାଗମି। ଅଂଶିକାକେ ବି ଟିକେ ଭିଡିଓ ଟିକେ କରିଦେବୁ ବୋଲିକରି କହେନି କିନି, ତ ସେ ହଁ କରିଛି ବେଲିକେ କିନି ମୁଇଁ ବି କାମ୍ ଟିକେ କର୍ମି। ଭିଡିଓ ବନାଲେ ହିଁ କାମ୍ କରସି କିନି ମୁଇଁ, ହେଥିର୍ ଲାଗି। ତ ବସ୍ ସେଟା ଥିଲା କଥା। ଯଦି ଆପଣମାନଙ୍କୁ ଆମର୍ ଭିଡିଓଟା ଭଲ୍ ଲାଗ୍ସି ତ ଲାଇକ୍, ସେୟାର ସାଙ୍ଗେ ସବସ୍କ୍ରାଇବ୍ କରବାଟା ନାଇଁ ପାସରି ଯିବେ। ତ ଦେଖ, ଅଂଶିକା କିନି ଦୁଇଟା ମଗ୍ ଧରିକରି ପାଏନ୍ ଦଉଛେ। ତାପରେ ଆମେ ପାଏନ୍ ଦିଆ ଦି ସବୁ କାମ୍ ସାରନୁ ଆର୍ ଘରକେ ଇଟା ପଲେଇ ଆସ୍ନୁ। ଗଲା ଭିଡିଓରେ ତ ଆପଣମାନେ ଦେଖିଥିବେ ଏଖା, ତ ମୁଇଁ ଫେର୍ ଭାବଲି ଚାଲ ସେଟା ଟିକେ ଆଡ୍ କରି କରି ଆପଣମାନଙ୍କୁ ବତେଇ ନେସି। ତ ଇନ କିନି ଆମେ ଘରକେ ଆସ୍ଲୁ, ଆର୍ ଘରକେ ଆସ୍ଲା ପରେ କିନି ବହୁତେ ଭୋକ୍ ଲାଗୁଥିଲା ବୋ, ହେଥିର୍ ଲାଗି କିନି ପହେଲା କିନି ମୁଇଁ ରନ୍ଧା ଘରକେ ହିଁ ଢୁକଲି। ଖୁରି ଗିନା ମାଞ୍ଜଲି, ଖୁରି ଗିନା ମାଞ୍ଜି କରି ରନ୍ଧା ଘରକେ ଆସ୍ଲି। ଅଂଶିକା କିନି କପଡ଼ା ଲତା ଚହତୁଥିଲା, ମୋର୍ ଟୁକେଲ୍ ବଡ଼ା କାମ୍ କରସି ରେ, ସତ୍ କହେଲେ ହେବା। ତ ଇଆଡ଼କେ କିନି ମୁଇଁ ଭାଜୁଥିନି ଭୁଜା, ଯେନ୍ଟା କି ପୁରା ଲସ୍ କରୁଥିଲା ନା। ଆର୍ ଇ ଭୁଜା ଆଜ୍ ଲାଷ୍ଟ ଡେ ହେଲା, ଜାନିଛ, ଏଟା କେବର୍ ଭୁଜା, ଝୁନୁର୍ ବିହା, ମାନେ ଏପ୍ରିଲ ମାସର୍ ଟା ଆଜ୍ ତକ୍ ଆମେ ଖଉଛୁଁ, ସେଟା ବି ଲସ୍ କରୁଥିଲା। ସେଟାକେ ଗରମ ଗରମ କରିକିନା କିନି ଯଦି କଢ଼େଇରେ ଭାଜି ଦଉଥିବ ଟିକେ ଟିକେ ବଏଲେ କିନି ପୁରା ଏବେ ସାଙ୍ଗେ ସାଙ୍ଗ ହି ଘନାରୁ ଆନଲା ଏନ୍ତା କୁରୁମ୍ କୁରୁମ୍ କରସି। ହେଥିର୍ ଲାଗି କିନି ମୁଇଁ କାଣା କରସି, ଗ୍ୟାସ୍‌କେ ବନେ ଟିକେ ହାଇ କରିଦେସି, କଢ଼େଇ ବହୁତ ଗରମ ହେଲା ପରେ କିନି ଇଟାକେ ଟିକେ ସ୍ଲୋ କରିଦେସି ଆର୍ ଇଟାକେ ଭାଜସି। ଭାଜବାର୍ ଭିତରେ କିନି ଇଟା ଆମେ ସବୁ ହି ଗୁଟେ ଠାନେ ଅଛୁଁ ଆରୁ ଇଟା ସବକର୍ ହି ଚାଲିଛେ। ତ ଆୟୁ କିନି ବାହାର କରି କରି ଖେଲୁଛେ ସେ ଷ୍ଟିମର୍। ହେଟାର ଯଦି ଲିଙ୍କ୍ ଦରକାର ବଏଲେ ମୁଇଁ କମେଣ୍ଟରେ ଦେଇନେମି। ବହୁତ ଭଲ୍ କାମ୍ ଦେସି ବୋ, ବହୁତ ବଢ଼ିଆ ଏନ୍ତା ପ୍ରଡକ୍ଟଟେ, ମତେ ବହୁତ ପସନ୍ଦ ଆଏସି କିନି, ହେଥିର୍ ଲାଗି ମୁଇଁ ସବୁ ଭିଡିଓରେ କହିନେସି। ତାରପରେ କିନି ଇନ ଶାଢ଼ୀ ଚହତିବାର, ମୁଇଁ ଲିଆ ଭାଜବାଟାକେ ଛାଡ଼ିଦେନି, ଆର୍ ଶାଢ଼ୀ ଚହତିବାଟା ବତେଇ ଯାଇଥିନି। ଇଆଡ଼କେ ମୋର୍ ଲିଆ ପୁଡ଼ି ଯାଇଥିଲା ନା, ଧରତ୍ ଧରତ୍ ଫେର୍ ସୋର୍ କନି, ହଁ, ମୁଇଁ ଲିଆ ବସେଇଛେ ରେ ବୋଲିକିନି। ଆର୍ ତମମାନଙ୍କର୍ ଚକର୍‌ରେ ମୋର୍ ପୁଡ଼ବା ଭାଇ, ଛାଡ଼, ତମମାନେ ଯେନ୍ତା କରୁଛ କର, ଯ ଫିକି ଦିଅ ଇଆଡ଼େ ବେନି। ତାପରେ ଯେନ୍ତା ତେନ୍ତା କରି ଶାଢ଼ୀକେ ଚହତିଲେ, ଆରୁ ଇନ କିନି ଭୁଜା ମୋର୍ ରେଡି ହେଇଗଲା। ତାପରେ କିନି କାଣା କଲି ମୁଇଁ, ପିଆଜ୍ ଟିକେ, ମିର୍ଚା ଟିକେ, ଲେସିଙ୍ଗା ପତର୍, ଇଟା କିନି ଏବେ ଆୟୁ ଆନି କରି ଆସିଛେ, ତ ମୁଇଁ ଭାବଲି ଚାଲ ଚାହା ତାର୍ ସାଙ୍ଗେ ଲେସିଙ୍ଗା ପତର୍ ପକେଇ କରି ଭୁଜା ଟିକେ ଭାଜି ଦେସି ମେନି, ତେଲ୍ ଦେଇ କରି। ତ ଦେବ୍ କିନି ଏବେ ଆସ୍ଲେ, ଆସିକରି ପହେଲା ପଖାଲ୍ ଖାଇଲେ, ପଖାଲ୍ ଖାଇ ସାରଲା ପରେ ଫେର୍ କାଣା ଗୁଟେ ଖାଇଲେ, ସକାଲର୍ ସାୟଦ୍ ପିଠା କି କାଣା ରଖିଦେଇଥିନି ଯେ, ତାପରେ ସେଟା ଖାଇ ସାରଲା ପରେ କିନି ଫେର୍ ଇଆଡ଼କେ ଏଟା ଭୁଜା ଫେର୍ ଭାଜଲାକେ ଭୁଜା ଖାଇଲେ। ଆର୍ କିନି କାଁ ବୋଲଛନ୍, ନାଇଁ ରାନ୍ଧନା, କେତେ ରାନ୍ଧୁଥିବ, ଆଜ୍ ନାଇଁ ରାନ୍ଧୁନା ବୋଲିକରି। ତ ସେମାନେ ସିନା ପଖାଲ୍ ଖାଇଛନ୍ ଯେ ଭୋକ୍ ନାଇଁ ଲାଗେ, ଆମକେ ତ ଭୋକ୍ ଲାଗ୍ବା ନା କହ? ଫେର୍ ମତେ କିନି କିଛି ନା କିଛି ତ ବନାବାକେ ପଡ଼ବା। ଆର୍ ମତେ ବି ଆକ୍ଚୁଆଲି ହଦରା ଲାଗୁଥିଲା ନା, ଯେତେ କାମ୍ କରି କରି ଆସ୍ବ କିନି ଆର୍ ରାନ୍ଧବାକେ ବିଲକୁଲ ଇଚ୍ଛା ନାଇଁ ହୁଏ। ପହେଲା କାମ୍ ହିଁ ଆମର୍ ହେନ୍ତା ରନ୍ଧା ଘରକେ ହେସି। ତ ଇନ କିନି ତାପରେ ମୁଇଁ ଇଟାକେ ବଢ଼ିଆ ସେ କରି ଭାଜି ଦେଲି, ମିର୍ଚା ଆରୁ ପିଆଜ୍ ଇଟା ସବୁ ଦେଇକରି। ସିଆଡ଼କେ ଚାହା ଟିକେ ବି ବନେଇଦେଲି, ଅଦା ଟିକେ ଦେଇକରି। ମତେ ଭଲ୍ ଲାଗ୍ସି, ଅଦା ଦେଇକରି ବନାଲେ କିନି ଭଲ୍ ଲାଗ୍ସି, ତ ହେଥିର୍ ଲାଗି। ତ କେନ୍ କେନ୍ ଲୋକ୍ ମାନକେ ଆମର୍ ଖେତ୍ ଖଲାର ଭିଡିଓ ଭଲ୍ ଲାଗ୍ସି, କମେଣ୍ଟ କରି କରି କହେବ। ଏଜ୍ କିନି ଆମର୍ ଯେନ୍ କୁଣି ଚୁପବାର୍ ଅଛି, କେତେ ଟଙ୍କା ବାହାରିବା ଯେ ସବକେ ମୁଇଁ ବତାମି। ଚାଲ ଫିର୍ ଦେଖମା। ଆର୍ ଇନ କି ଗୁଡ଼୍ କେ ମୁଇଁ ଖରା ଥି ଦେଇ ଦେଇଥିନି, ଟିକେ ଟିକେ ଖରା ଦେଖଉଥିଲା କିନି, ହେଥିର୍ ଲାଗି ତ ଡବାରେ ଭରି ଦେଲି। ଚାଲ ଫିର୍ ଇଟାକେ ଖାଏମା, ତାପରେ କଥା ହଉଛେଁ। ରଥଯାତ୍ରା ଦେଖି ଯିମା, ମାନେ ରଥଯାତ୍ରା ତ ନାଇଁ, ପୁରୀ ଯିମା ବୋଲି କରିକିନି କୁଣିରେ ପଇସା ଗଲେଇଥିନୁ। ଲେକିନ୍ ରଥଯାତ୍ରା ବେଲକେ ଆମକେ କିନି ଚିଲର୍‌ର ବହୁତ ଆବଶ୍ୟକ ପଡ଼୍ସି। ତ ଆଜ୍ କିନି ଫାଇନାଲି ଇ କୁଣିକେ ଚୁପମି। ଆର୍ ଇ କୁଣି ଯେବେ ମୁଇଁ ଟେଲର୍ ଆନିଥିଲି କିନି, ହେବେଲୁ ମୁଇଁ ଷ୍ଟାର୍ଟ କରିଥିନି ଭରବାର୍। ତ ଆଜ୍ ଇଟା କେତେ ପଇସା ବାହାରିବା, ବାକି ଚିଲର୍ ପଇସା ଅଛି ବେଲକେ ବହୁତ ତ ନାଇଁ ବାହାରେ, ଲେକିନ୍ ଯେତେ ବି ବାହାରିବା, ଇଟାକେ ମୁଇଁ ଦେବକେ 100 ଟଙ୍କାକେ 90 ଟଙ୍କାରେ ଭଞ୍ଜାମି ବେଲେ ମତେ ସେ 100 ଟଙ୍କା ଦେବେ ବେଲେ ମୁଇଁ 90 ଟଙ୍କା ଦେମି। ଇଥି ଯେନ୍ ପଇସା ହେବା କିନି ସେନ ଆମେ ପୁରୀ ଯିମୁ ଶ୍ରାବଣ ମାସେ। ତ ଚାଲ ଫେର୍ ଚୁପମା, କେନ୍ ବି ନାଇଁ ନା, ଛୁଆମାନେ ବି ନାଇଁ ନା, ଇମାନେ ଅଛନ୍, ବାକି ଇମାନେ ବି ବାହାରେ ଅଛନ୍। ତ ଚୁପ୍ ଚୁପ୍ ଆସିଯିବେ, ଚାଲ ଚୁପମା। କୁଣିକେ ଇନ କିନି ବାହାର୍ କଲି ଆରୁ ରଖିଦି କରି ଯେନ୍ତା ମୁଇଁ ବାହାରିଛେଁ, ଦେବ୍ ଆସିକରି କିନି ପହେଲା ତ ଇଟା ଓଜନ୍ ଚେକ୍ କରୁଥିଲେ, ଇଟା କେତେ ଓଜନ୍ ଅଛେ ବୋଲିକରି। ଇମାନଙ୍କର ଗୁଟେ ହାତେ ହେଲେ ଉଞ୍ଚି ହେସି ବୋଲଛ, ଏତ୍କି ଓଜନ୍ ଅଛେ ଯେ ନାଇଁ କହନା। ଭିତରେ କିନି ଇ କୁଣିକେ ମତେ ଚୁପବାର୍ କିଛି ମନ୍ ନାଇଁ ଥିଲା, ଲେକିନ୍ ଇଟା କିନି ଅଟୋମେଟିକ୍ ହି ଇଟା ଫାଟି ଆସ୍ଲା ନା, ମାନେ ଚିର୍ ଦେଇଛେ। ଦେଖଉଛେଁ ମୁଇଁ, ମାନେ ଧୀରେ କରି କିନି ବେଡସିଟ୍‌ରେ ଆଦ୍ରି ଦେଲା କେ ବି କିନି ଇଟା ପୁରା ଫାଟିଗଲା, ପୁରା ଚିର୍ ଦେଇ ସାରିଥିଲା ନା। ଇଟା ଓଜନ୍ ଲାଗି କେତେବେଲେ ବି ଫାଟିଯିବା ବୋଲିକରି କିନି ଆମେ ଫଟାଲୁ। ଆର୍ ଯେତେବେଲେ ଫଟାଲୁ କିନି ମତେ ନିଜର୍ ଉପରେ ହିଁ ବିଶ୍ୱାସ ନାଇଁ ହେଲା। ମାନେ ମୁଇଁ 10, 20, 5, 10, 2 ଟଙ୍କା, 4 ଟଙ୍କା କରି କରି ଏତ୍କି ଟଙ୍କା ଠୁଲେଇଥିନି ବୋଲିକରି। ତ ପହେଲା ତ ଗନମା, ଗନି ସାରଲା ପରେ ଯାଇକରି 50 ଟଙ୍କା ଗୋଟେ ଯେନ୍ତା ବାହାରଲା, ମୁଇଁ ସେଟାକେ ପହେଲା ରଖି ପକାନି, 50 ଟଙ୍କା ବାହାରି ଗଲା ରେ ବୋଲିକରି। ତାରପରେ କିନି ସବୁ ଚିଲର୍‌କେ ଦେଖିକରି ଏତେ ଉସତ୍ ହଉଥିନୁ ଯେ ନାଇଁ କହନା। ଆରୁ ଆୟୁ ତ ନାଇଁ ଥିଲା, ଅଂଶିକା, ମୁଇଁ ଆର୍ ତାର୍ ବାପା କରି ତିନି ଜଣ ଆମେ ଗନୁଛୁଁ। ତ ଚାଲ ଫେର୍ ଇନ କିନି ଗନବା ଷ୍ଟାର୍ଟ କର୍ମା, କେତେ ପଇସା ଅଛି ଯେ। ସବୁ 10 ଟଙ୍କି ଅଲଗା, 20 ଟଙ୍କି ଅଲଗା, 2 ଟଙ୍କି ଅଲଗା, ଟଙ୍କି ଅଲଗା, 5 ଟଙ୍କି ଅଲଗା, ସବୁ ଆମେ ଇଟା ଅଲଗା ଅଲଗା କନୁ। ତ ମୁଇଁ କିନି ଦେବକେ କହୁଛେ ଯେ ଦେଖ, ପଇସା ନୁକାବ ନାଇଁ, କାଏଁଥିର୍ ଲାଗି ତାକର୍ ପଇସା ମୁଇଁ ନୁକାସି ବେଲକେ ମୋର୍ ମନ୍ ଭିତରେ ଚୋର୍ ଅଛି, ତ ମୋର୍ ମନେ ହେନ୍ତା ହିଁ ଆସ୍ବା। କାରଣ ଯେନ୍ ଯେନ୍ତା ଥିସି କିନି ତାର୍ ମନରେ ସେନ୍ତା ହିଁ ଆଏସି, ଜାନିଛ କିନି। ତମେ ଯଦି କିନି ଖରାପ୍ ଥିବ, ତମେ ଅଲଗା ଲୋକ୍‌କେ ବି ଖରାପ୍ କହେବ। ତମେ ଯଦି କିନି ହାତ୍ ଲୁବ୍ କି ମାନେ ଚୁର୍ନି କି ଚୋର୍ ଥିବ କିନି, ଅଲଗା ଲୋକ୍‌କେ ବି ଚୋର୍ ହିଁ ଭାବବ। ତ ମୁଇଁ ବି ଚୋର୍ କିନି ସେ ଭିତରେ, ମାନେ ମୋର୍ ମୁନୁଷର୍ ପଇସା ହିଁ ଚୁରାସି ଭାଇ, ଆର୍ ମୁଇଁ କାହାର ପଇସା ନାଇଁ ଚୁରାବାର୍ ତାଲେ, କାହାର କିଛି ଜିନିଷ୍ଟେ ବି ମୁଇଁ ନାଇଁ ଛିଆଁ। ତ ମୋର୍ ମନ୍ ଭିତରେ ସେ ଚୋର୍‌ଟା ଅଛେ, ତ ମତେ ଲାଗ୍ସି କିନି ଦେବ୍ ବି ମୋର୍ ପଇସା ଠକ୍ସନ୍। ବିଲକୁଲ୍ ପଇସା ପତର୍ ମାମଲା ଥି ବିଶ୍ୱାସ ନାଇଁ କରେ ମୁଇଁ ମନ୍‌କେ। ତାରପରେ କିନି 5 ଟଙ୍କି, 10 ଟଙ୍କି, 20 ଟଙ୍କି ମାନେ ଇମାନେ ଗନଲେ। ତାପରେ ମୁଇଁ କିନି ଏନ୍ତା ଦେଖି ଦେଖି କରି ମୁଇଁ କାଁ ବୋଲଛେଁ, ଯେତେବେଲେ ଆମେ କିନି ପଲଙ୍ଗ ବନାମୁ, ଆମର୍ ବେଡରୁମ୍ ବନବା କିନି, ଆମର୍ ମୁଡ୍ ବାଟେ କିନି ଗଛ୍‌ଟେ ବନାମି, ପଇସାର ଗଛ୍ ବନାମି, ପଇସା ଟଙ୍କି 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 ଜୁଟେ ଜୁଟେ କରି ଚିପକେ ଚିପକେ କରିକିନା ପଇସାର ଗଛ୍ ବନାମି, ଆର୍ ସୁନ୍ଦର ଦିଶବା, ଡିଜାଇନ୍ କରମି ସେ ପଇସାକେ କିନି ମଲା ବେଲକେ ଇଟା ପୁରା ଏନ୍ତା ଏନ୍ତା କଥା ମାନେ ମୋର୍ ମୁଡେ ଢୁକସି ଯେ କାଣା କହେମି। ତ ଚାଲ ଫେର୍ ପହଲା ଗନମା। କେତେ? 170, 1700। ମୁଇଁ ଫେର୍ ବି କାଲକେ ଥରେ ଗନମି, ମତେ ତମର ଗନା ଉପରେ ବିଶ୍ୱାସ ନାଇଁ ହେ। ଗନବ ନି କେଁ? ଯେନ୍ ମେହେଜି ତାର ପତିର ଉପରେ ତାର ଭରସା ନାଇଁ ନା, ସେ ମେହେଜି ତାର ପତି ସନ୍ ନାଇଁ। ଏ, ସେ ପତି ତପା ବନବା ନା, ତମେ ବି ହେଇଟା ନା, ବଡ଼ ପତି, ଚାହା ପତି କି ଅଗରବତୀ ଯେ। ବିଶ୍ୱାସର କଥା ଯେନ୍ ଲୋକ୍ କହେଲେ ତ 1700 ବେଲେ ଇଟା 300, ଚାଲ, 2000 ଦେଇଦେବ। ହଁ, ଚାଲ। 2000 ଟଙ୍କା ଦେଇଦେବି। 300 ହେବା ନା ଇଟା? ନାଇଁ, ନାଇଁ, ଗନବାଟା ଏ ବାବୁ, ଗନବାଟା। ନାଇଁ, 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 ହେନ୍ତା ନାଇଁ, ହେନ୍ତା ନାଇଁ, ଗନବାଟା। 2000 ଦେଇସି ନା ରେ। ନାଇଁ, ନାଇଁ। 200 ଦିଅ। ଏ 90 ଟଙ୍କା ଭଞ୍ଜା ଦି ଯେ। କହିବେଲ ଯେ, ଆର୍ କେତେ ପିଲାଟା କଣ କର? ତ ତମ କଥା ହେବା। ନାଇଁ, ନାଇଁ, ନାଇଁ। ନାଇଁ, ନାଇଁ, ନାଇଁ। ଇଆଡ଼େ ମୋର୍ ଅଂଶିକା ଦେଖ, ଇଟା ଗନୁଛେ। ବାପା ଗୋ, ରଥଯାତ୍ରା ଦେଖା ମାଙ୍ଗବୁ ଅଂଶିକେ। ଅଂଶୀ ଏତେ ପଇସା ରଖିଛେ। ତୋର୍ ବୁଆ ଗନୁଛନ୍ ରେ ମା, ଗନୁଛନ୍। ଛି। जहाँ ତୋର ଚେହେରା ଚକାଚକ, ଲାଗୁଛୁ ରେ କମାଲ, କାଏଁ ଲାଗୁଛୁ ରେ ବବାଲ। କେତେ ହଜାର ଟଙ୍କା ଅଛେ ଆୟୁ ଜାନସୁ? ଇସ୍, 2000। ମୋର୍ ପୁରୀ ଟ୍ରିପ୍ ମଲା ପୁରା। ଯାଇ ଆସିକରି ଖାଇ ପିଇ କରି ବି ଆସି ପାରମି ମୁଇଁ। ପୁରୀ ଜହାଁ। ମାନେ 1 1 ଟଙ୍କା, 10 10 ଟଙ୍କା ଗଲେ ଗଲେ କରି 2000 ଟଙ୍କା କରିଛେ ମୁଇଁ, 2000। ମୁଇଁ ବି। ଏ ଗୋଟେ ନାମ ଦାଦା 100 ଟଙ୍କା, 500 ଟଙ୍କା ଦେଇଥିଲା ଯେ, ହେଟା କଲି ଯେ। ଯେ ପୁଣି 100 ଟଙ୍କା, 500 ଟଙ୍କା କେନ? ନା କେଡ଼େ ବଡ଼ଟା ରେ, ଏନ୍ତା କର। ମୋର୍ ପଇସା କୋନ ଗଲୁଛେ? 2140, 2500 ଟଙ୍କା ଦେବ ବୋଇଲେ ଦେମି ମୁଇଁ। 2140 ନ ଜେସେ ଅଧିକ ବାହାରଲା। ନାଇଁ ସେ 2000ରୁ ଅଧିକ ବାହାରଲା, ଏଇଟା ଅଧିକ ବାହାରଲା ବେଲେ ଗୁଟେ ଏନ୍ତା। ପଇସା ନାଇଁ ନିଏ ନା ତୋତେ, ଫ୍ରି ଥି ପଇସା ଦେମି ବୋଲଛ କାଁ? ବାପା ଗୋ। 90 କେ 100, 90 କେ 100 ଦେବ ବେଲେ ମୁଇଁ ଦେମି, ନା ହେଲେ ନାଇଁ ଦିଏ। ବାପା ଗୋ, ଓ ବାପା। ପୁରୀ जाएंगे, जाएंगे, जाएंगे। ରଥଯାତ୍ରା ବେଲେ ଖାଲି ସେ ଭଗବାନ ଡୋରି ଲାଗୁ। 2000 ଟଙ୍କା ଦେବୁ। पुरी जाएंगे। ବାପା, ରଥଯାତ୍ରା ଦିନ 500 ଟଙ୍କା ଦେବୁ। ଯାହା ବି ହେଇଯାଉ ମାତର କିନି ଯେବେ କୁଣି ଯିବ କିନି ହେ ପଇସାକେ ଦେଖ ଯେନ୍ ପତ୍ର ଉସତ ଲାଗ୍ସି, ସତେ ସୁନା ହଣା ମିଲିଛି ବାକି। ନା? ସୁନା ହଣା। ତମର ଛାତିରେ ରଖିଦେମି, ପାତାଲକେ ଦବି ଯିବ, ସୋର୍ ନାଇଁ ପାଇବାର, ସିଧା ଛାତି ନେ ଥମ୍ କରି ଜାନ। ବାଗରେ ତୁଇ ମରିଯିବୁ। ତାର୍ ପରେ ଆସ୍ଲି ଫେର୍ ଥରେ ଆମର୍ ଏତେ ସୁନ୍ଦର୍ ଜାଗା, ଯେନ୍ଟା କି ଆମର୍ ରନ୍ଧା ଘର୍। ସେନକେ ଆସ୍ଲା ପରେ କିନି ପହେଲା ତ ମୁଇଁ ଘୁଗୁନି ଟିକେ ବନାମି। ତ ଘୁଗୁନି ବନାବାର୍ ଲାଗି କିନି ଇଟା ପିଆଜ୍, ମିର୍ଚା, ଲିସିଙ୍ଗା ପତର୍ ଟିକେ ପକେଇ କରି କିନି ଇଟାକେ ପହେଲା ବଢ଼ିଆ ସେ ଭାଜ୍ମି। ଆର୍ ଭାବ୍ଲି ଅଦା ଟିକେ ବି ଦେଇଦେସି, ଘୁଗୁନି ଯେହେତୁ ବନଉଛେଁ। ତ କାଣା ବନାମି ଜାନିଛ? ବିରି ବଡ଼ା ବନାମି। ଏକ୍ଚୁଆଲି ମନ୍ ଥିଲା ସକାଲେ ବନାବାର୍, ଲେକିନ୍ ସକାଲେ ଅଲଗା ଜିନିଷ୍ଟେ ବନେଇ ଦେଇଥିଲି, ପିଠା, ତ ସେଥିର୍ ଲାଗି କିନି ଏବେକା ମୋର୍ ମନ୍ ହେଲା। ତ ଚାଲ ଫେର୍ ସେ ଆଲୁ ଚନା ଯେନ୍ଟା ସିଝାଲାଟାକେ ସେଟାକେ ବନେଇ ପକାସି ବେନି। ତ ଆଲୁ ନାଇଁ ଦେନି ନା, ଖାଲି ଚନା ଚନା ଦେଲି। ଚନା ପୁରା ଦାଏଲ୍ ବାଗି ସିଝି ଯାଇଥିଲା, ବିଲକୁଲ୍ ବି ଭଲ୍ ନାଇଁ ଲାଗୁଥିଲା। ଅତି ସିଝିଥିଲା, ଦାଁତ୍ ଥିଲା ଲୋକ୍କେ ଭଲ୍ ଲାଗ୍ବା କେ କହ? ତାର୍ ପରେ କିନି ସକାଲର୍ ଆଲୁ ତରକାରୀ ଟିକେ ବି ଥିଲା, ସେଟାକେ ସେଥି ହିଁ ମିକ୍ସ କରିଦେଲି। ଆର୍ ଇଟାକେ ବଢ଼ିଆ ସେ କରି ଘାଣ୍ଟି ଘୁଣ୍ଟା ଦେମି, ମସଲା ମୁସଲି ଟିକେ ପକେଇ ଦେଇକରି ମସଲା ଗୁଣ୍ଡ ଟିକେ ଦେମି। ସକାଲର୍ ତରକାରୀରେ ଏନ୍ତା ବି ମୁଇଁ ମସଲା ପକେଇଥିଲି, ହେଥିର୍ଲାଗି ମସଲା ନାଇଁ ପକାଏଁ, ଖାଲି ମସଲା ପାଉଡର ଟିକେ ପକାମି। ଆର୍ ତାରପରେ ରେଡି ହେଇଯିବା ଇନ ଘୁଗୁନି, ତାପରେ ବିରି ବଡ଼ା ଟିକେ ଛାନମି। ଆମେ ରାତି ଟାଇମ୍ରେ କିନି ଖାଇନେସୁଁ ବୋ, ଏନ୍ତା କିଛି ନାଇଁସେ। ଦେଖ, ଭାତ୍ ରାନ୍ଧମି ବୋଲେ ଫେର୍ ଦାଏଲ୍ ରାନ୍ଧବାର୍ ପଡ଼ବା, ଦାଏଲ୍ ରାନ୍ଧମି ବୋଲେ ଫେର୍ କାଣା ଗୁଟେ ବନାବାର୍ ପଡ଼ବା। ତ ହେନ୍ତା ଭାବି କରି କିନି ମୁଇଁ ଭାବଲି, ଚାଲ, ହେନ୍ତା ବି ହଦରା ଲାଗୁଛେ, କାମ୍ କରି କରି ଆଇଛେଁ, ଫେର୍ ଆସ୍ଲା ପରେ ଘରେ ଏତ୍କି ସାରା କାମ୍ ମିଶିଛେ ନାଇଁ କହନା। ଦୁଇ ଡଲା ଖୁରି କିନା ମୁଇଁ ମାଞ୍ଜିଥିଲି ନା, ଜାନିଛ କିନି, ତ ହେଥିର୍ ଲାଗି କିନି ମତେ ଅଥା ଲାଗୁଥିଲା ନା। ଦୁଇଥର କରି ମାଞ୍ଜିଛେଁ ବୁଆ ଗୋ ବଇନି। ଆରୁ ଏନ୍ତା ରଖିନେ, ଇଟା ଥେଇନିଅ ବଇନି, ଆର୍ କିନି ଟିକେ ସୁସ୍ତାନି। ଆର୍ ଆୟୁ ଅଂଶିଆକେ ପଢ଼େଇ ପଢ଼େଇ କରି ଇଆଡ଼କେ ମୁଇଁ ବନଉଛେଁ। ତ ଦେବ୍ କେ କିନି ଟିକେ ଯ ଦେଖୁଥିବ ବୋଲି ଯେତେ ଥର କହେମି ବେଲେ କିନି ସେମାନେ ଦୁଆର୍କେ ଯାଇକରି ଶୁଇ ପକଉଛନ୍, ଆର୍ ଫେର୍ ଦୁଆରୁ ଯଦି କିନି ଡାକ୍ ଦେମି ବେଲେ କିନି ଘରେ ଆସିକରି ଶୁଇ ପକଉଛନ୍। ସେ ଦୁଇଟା ଯେ କିନି ପାଠ୍ ପଢ଼ବାର୍ ନାଁରେ କିନି ନାଟ୍ କରୁଛନ୍ ଯେ ନାଇଁ କହନା। ତ ହେଥିର୍ ଲାଗି କିନି ଘାଏ ସେନକେ ଯାଉଛେଁ, ଘାଏ ଇନକେ ହଉଛେଁ, ମୁଇଁ ପୁରା ହେନ୍ତା ହେଇଯାଉଥିନି। ଯେତେବେଲେ ମୁଇଁ ତରକାରୀ ଟିକେ ବନେଇଦେଲି କିନି, ହେତେବେଲକେ ଯାଇକରି ଦେଖୁଛେଁ ଯେ କିନି ଦେବ୍ ଶୁଇ ଦେଇଛନ୍ ନା, କାଁ କଥା କହେବ ହେତି? ତ ତମକେ ଶୁଇବାର୍ ଲାଗି କହୁଛେଁ କି ଛୁଆମାନକେ ଟିକେ ପଢ଼ଲା ବେଲେ ଦେଖ ବୋଲିକରି କହିଲେ କେତେ ବାଟ୍କେ ହେମି ମୁଇଁ ଗୁଟେ ଲୋକ୍ ବୋଲିକରି। ତାପରେ ସେମାନକେ କଲ୍ କଲେ ହେଲି। ତ ସେମାନେ ଫେର୍ ଦେଖଲେ ଇନ, ତାପରେ ମୁଇଁ ବିରି ଟିକେ ଫେଣ୍ଟି ଦେନି। ଆଜ୍ ଟିକେ ଫେଣ୍ଟ ନାଇଁ ଆସିଥିଲା, ଟିକେ ଭଲସେ କରି ଇଟାକେ କିନି ମାନେ ଉଷାସ୍ ହେବା ତକ୍ ଟିକେ ବନେଇ କରି 10 ମିନିଟ୍ ତକ୍ ଫେଣ୍ଟିବାର କଥା। ଯେବେ ବି ଆମେ କିଛି ବି ବିରି ବଡ଼ା, ବିରିର କିଛି ବି ବନଉଛୁଁ ବେଲେ କିନି ଟିକେ ଫ୍ଲଫି ବନସି, ବହୁତ ବଢ଼ିଆ ବନସି। ତ ଆଜ୍ କିନି ମୁଇଁ ଏତେ ହରବର ଥିନି ଯେ କିନି ଇଟାକେ ଭଲସେ ନାଇଁ ଫେଣ୍ଟିଲି ନା, ଏକ୍ଚୁଆଲି ବହୁତ ଫେଣ୍ଟିବାକେ ମତେ ବିଲକୁଲ ବି ମନ୍ ନାଇଁ ହେଲା। ତ ଇନ ଅଂଶିକାକେ ପଢ଼ଉଥିଲି, ତ ଅଂଶିକା କିନି ସଣ୍ଡେ, ମଣ୍ଡେ, ଟ୍ୟୁସଡେ ଇଂଲିଶର ଇଟା ପଢ଼ୁଛେ, ତ ସେ କିନି ଟ୍ୟୁସଡେ କେ ଏନ୍ତା ଉଚ୍ଚାରଣ କରି ନି ଜାନୁଛେ, ତ ଟ୍ୟୁସଡେ କି ୱେନସଡେ ଏନ୍ତା ଗୁଟେ ଉଚ୍ଚାରଣ କରି ନି ଜାନୁଥିଲା। ତ ତାହାକେ ମୁଇଁ ଇଟା ବତେଇ ଦଉଥିଲି, ଏନ୍ତା କରି ସ୍ପେଲିଂ କହ, ଗୁଟେ ଗୁଟେ କରି ସ୍ପେଲିଂ କହ, ଆର୍ ତାପରେ 10 10 ଥର ଲେଖ୍, ତତେ ସୋର୍ ଆସ୍ବା ବୋଲିକରି। ତ ସେ କିନି ନାଇଁ ଜାନବାର୍, ମୁଇଁ ନାଇଁ ଜାନବାର୍ ବୋଲିକରି ପୁରା କାନ୍ଦି ପକଉଥିସି, ଜାନିଛ କିନି। ତ ଘରେ ଫେର୍ ଟିଉସନ୍ ଦେସି, ହେନ୍ତା ବି ଦୁଇ ଟାଇମ୍ର ଟିଉସନ୍ ଦେଇଛେଁ, ତାର୍ ପରେ ସ୍କୁଲ ବି ଯଉଛନ୍, ଲେକିନ୍ କିନି ଘରେ ବି ପଢ଼ାବାର୍ ଛୁଆମାନକେ ବହୁତ ଜରୁରୀ ଥିସି। ଏଥର ତ ଆୟୁର କିନି ନବୋଦୟ ଲାଗି ମୁଇଁ ଫର୍ମ ଫିଲ୍ଅପ୍ କରିଦେମି। ଆର୍ ସେ ଯଦି ପାସ୍ କରବା ତ ଠିକ୍, ନାଇଁ ପାସ୍ କରବା ବୋଲେ ବି ଠିକ୍ ବୋଲ, ତ ହେନ୍ତା ବି ବେଶୀ ଛୁଆ ହେନ ପାସ୍ ନାଇଁ କରନ୍। ଆଜ୍ କିନି ଯାହା ବି ହେଇଯାଉ, ମୁଇଁ କିନି ଖୁରିଗିନା ପତର୍ ସବୁ ମଞ୍ଜା ଘଷା କରି କରି ହିଁ ଶୁଇମି। ଖେତ୍ରୁ ଆସିନି, ଦୁଇ ଡଲା ଖୁରି, ମାନେ ଗୁଟେ ଥର ମାଞ୍ଜିନି, ଫେର୍ ସୋର୍ କନି ଆର୍ ଗୁଟେ ଡଲା ଅଛି ବୋଲିକି ସେଟାକେ ଫେର୍ ମାଞ୍ଜିଗନି, ଫେର୍ ଗୁଟେ ଡଲା ବାହାରିଛେ। ମାନେ ସେ ଡଲା ଥି ଗୁଟେ ଗୁଟେ ଡଲା, ସେଟା ବି କହବାର୍ ଟୁଣା ସୁରା କଥା ନାଇଁ, ସେ ଯେନ୍ ଗାଧସନ୍ ଟବ୍ ନାଇଁ କେଁ, ଟବ୍ ଥି ଗୁଟେ ଗୁଟେ ଟବ୍। ଆର୍ ଯେତେ ଖୁରିଗିନା ଅଛେ, ସବୁ ଷ୍ଟାଣ୍ଡ ଖାଲି ହେଇଯାଇଛେ ପୁରା। ଇଆଡ଼େ ଦେଖ, ଆପଣମାନଙ୍କୁ ନାଇଁ ବି ଦିଶୁଥିବା, ଷ୍ଟାଣ୍ଡ ପୁରା ଖାଲି ହେଇଯାଇଛେ, ଷ୍ଟାଣ୍ଡ ପୁରା ଖାଲି ହେଇଯାଇଛେ ସବ୍ ଖୁରିଗିନା। କାଲକେ ତ ବିଲକୁଲ ଟାଇମ୍ ନାଇଁ ହୁଏ, କେନ୍ଥିର୍ ଲାଗି ରଥଯାତ୍ରା ହଉଛି ବେଲକେ ଟାଇମ୍ ମିଲିବ ନାହିଁ। କଥାର୍ ସୁରେ ସୁରେ କହିନେଲି ଲାଷ୍ଟ କେ କିନି, ଯେନ୍ତା ମୁଇଁ ସବୁ କାମ୍ ସାରିଛେଁ କିନି, କାହିଁ ଆରୁ ସେ ଘରର୍ କାମ୍ କରବାକେ ଆର୍ ମନ୍ ନାଇଁ ହେଲା ବୋ ବିଲକୁଲ ବି। ତାପରେ କିନି ନ ମୁଇଁ ବିରି ବଡ଼ା ଛାନବା ଷ୍ଟାର୍ଟ କରିଦେଲି, ଆରୁ ଗୁଟେ ଗୁଟେ କରି ଏନ୍ତା ଉଷାର୍ କରେଇରେ କିନି ବହୁତ ସାରା ଏକା ସଙ୍ଗେ ଛାନି ହେସି। ମତେ ତ ବହୁତ ବଢ଼ିଆ ଲାଗ୍ସି, ଏଥି କିନି ଛନା ଛୁନି କରବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ଇଟା କିନି 250 କି କେତେ ଗୁଟେ, 250 କି 350 ଏନ୍ତା ପଡ଼ିଥିଲା, ମୁଇଁ ବଜାରରୁ ଆନିଥିଲି। ବହୁତ ବଢ଼ିଆ ଲାଗ୍ସି ମତେ, ଜାନିଛ କିନି। ଏନ୍ତା ଉଷାର୍ କରେଇ ଦେଇକିରି ଦେଖ, ଏଥି କିନି ମଣ୍ଡା ପିଠା ଷ୍ଟିମ୍ କରି ପାରବ, ସେ ଷ୍ଟାଣ୍ଡ ଦେଇକରି ଜନା ଷ୍ଟିମ୍ କରି ପାରବ, ତମେ ଯାହା ବି ଏଥି ଷ୍ଟିମ୍ କରବା ଜିନିଷ୍ କରି ପାରବ, ଛଣା ଛୁଣି କରି ପାରବ, ତମେ ଇଣ୍ଡକ୍ସନରେ ରାନ୍ଧି ପାରବ। ଇଟାର୍ ବି ଲିଙ୍କ୍ କିନି ଯଦି ଦରକାର ବେଲେ ମୁଇଁ ଦେଇନେମି, ପ୍ରଡକ୍ଟ ମଗେଇ ପକାବ। ଆରୁ ଝରାର ବି କିନି ତିନିଟା ଝରା କେ କିନି ମତେ 290, ନାଇଁ, ନାଇଁ, 130 ଟଙ୍କା ପଡ଼ିଥିଲା। 130 ଟଙ୍କାରେ କିନି ବହୁତ ଭଲ୍ କ୍ୱାଲିଟିରେ ମିଲିଛେ। ଆର୍ ଇଟା ଯଦି ତମେ ବାହାରେ ଘିନବାର୍ ଲାଗି ଯିବ, ଗୁଟିକେ 50 ଟଙ୍କା ଆରାମସେ ପଡ଼ିଯାଏସି। ତ ବସ୍ ସେଟା ଆରୁ 50 ଟଙ୍କା କାଏଁ, ଇଟା ସାୟଦ୍ 80 କି 90 ପଡ଼୍ସି। ଷ୍ଟିଲ୍‌ର ଯେନ୍ ହ୍ୟାଣ୍ଡେଲ୍ ଥିବା କିନି, ହେଟା 80 କି 90 ଏନ୍ତା ପଡ଼୍ସି ବାଗି ଲାଗ୍ସି। ଆଉ ଯେନ୍ଟା ପ୍ଲାଷ୍ଟିକ୍‌ର ଥିସି, ହେଟା 60 ଟଙ୍କା ପଡ଼୍ସି ଏକ୍ଚୁଆଲି। ତ ଇନ କିନି ମୁଇଁ ଛାନି ଛାନି ଅଧା ଠିକ୍ ଛାନି ହେବା ବେଲକେ ଅଧା ଟିକେ ଫେର୍ ବି ଝପେଇ ଝପେଇ ଦଉଥିଲି। ଆର୍ ମୋର୍ ରନ୍ଧା ବଢ଼ାରେ କିନି ଜଲ୍ଦି କରି ସାରି ଦେସି, ଛୁଆମନକେ ଟିକେ ପଢ଼ାବାର୍ ଥି ଧ୍ୟାନ୍ ଦେସି ବୋ। ଆରୁ 8 ବଜେ ତକ୍ ପଢ଼ାସି, ତାପରେ ପଢ଼ି ସାରଲା ପରେ ଯାଇକରି ଆମେ ଖାଏସୁଁ। ଖାଇ ସାରଲା ପରେ ଆର୍ ମତେ କିଛି କରବାକେ ମନ୍ ନାଇଁ ଲାଗେ, ବସ୍ ଖାଏଲା ପିଲା ଟିକେ ବଣ୍ଢେ ବୁଣ୍ଢା ଦେସି। ଆର୍ ତାପରେ ମୁଇଁ ସିଧା ଖଟେ ପରସି କେ ଶୁଇସି, ଜାନିଛ କିନି। ତ ଆମର ଆଏଜ୍ କିନି ବହୁତ୍ ବଢ଼ିଆ ଇନକମ୍ ଟେ ହେଇଗଲା। ଆର୍ କୁଣି ଭିତରୁ କିନି ତମେ ଯଦି କେବେ ଯଦି ଥରେ ଥରେ ଭାବବ ଯେ ଟଙ୍କାଟେ 2 ଟଙ୍କା 4 ଆନା 8 ଆନା କରି ତମେ ଯଦି ରଖିଥିବ କେନ୍ ଜାଗାରେ, ଏତେ ପଇସା ବାହାରିସି ତମର ଆବଶ୍ୟକ ଟାଇମ୍‌ରେ କିନି, କାଣା କହେମି। ଆରୁ ଦେଖ, ଆମର୍ ମୁଇଁ କି ଭାବି ବି ନାଇଁ ଥାଇ, ଯେନ୍ଟା ଆମେ ଦୁକାନ୍ ଯାଉଥିଲୁ କିନି, ଦୁକାନୁ 10 ଟଙ୍କି 5 ଟଙ୍କି ଫିରି ଆନନ୍, ତ ସେଟାକେ ଗଲେ ନିଏ, ଯଦି କେବେ ଶାଗ୍ ତୁନ୍ କେନ୍ ଘିନି ଆସ୍ବା, ତ ସେ 5 ଟଙ୍କି 10 ଟଙ୍କି ଦେଲେ କିନି ସେଟାକେ ଗଲେ ନେ ଚିଲର୍ ଚିଲର୍ ପଇସା ଲୋଟ୍ ନାଇଁ ଗଲୁ ଥାଇ। କେତେ ସାରା ପଇସା ହେଇଗଲା ଦେଖ। ନାଇଁ ହେଲେ ଟେଲର୍ ଆନ୍ଲା ବେଲକେ ହେତି କିନି ମୁଇଁ ଟେଲରିଂ କଲା ପଇସା ହେତି ଗଲାମି ବୋଲିଥିଲି। ଲେକିନ୍ ଆମର୍ ଘର୍ ଖର୍ଚ୍ଚା ଭିତରୁ ବି ଆମେ ଟଙ୍କାଟେ ଟଙ୍କାଟେ କରି ଠୁଲେଥିମୁ ବେଲେ କେତେ ସାରା ହେଇଯାଉଛେ। ଟେଲର୍ ଆନବାଟା ମୋର୍ କେତେ ମାସ୍ ହେଇଛେ ହେଲେ କହ? ବର୍ଷେ ବି ନାଇଁ ହେବାର୍ ତାଲେ, ଫିର୍ ବି 2100 2200 ଟଙ୍କା ବାହାରିଛେ। ମତେ ତ ଖୁସ୍ ଲାଗୁଛେ ଏକ୍ଚୁଆଲି, ଜାନିଛ କି? ଯେବେ ବି କିନି ଆମେ ପଇସା ଗୁଟେ ଯେନୁ ବି କୁଣିରୁ ବାହାର୍ କରସୁଁ କି ବ୍ୟାଙ୍କରୁ ବାହାର୍ କରସୁଁ, ମାନେ ଆମେ ହିଁ ରଖିଥିସୁଁ, ଲେକିନ୍ ଉସତ୍ ଯେନ୍ ବତରେ ହେସୁଁ ଯେ ସତେ ଆମକେ ବାଟେ ଚାଲି ଯାଉଥିନୁ ଆର୍ ଆମକେ ମିଲି ଯାଇଛେ ବାଗିନି। ତ ବସ୍ ସେଟା ଥିଲା କଥା। ରନ୍ଧା ବଢ଼ା ମୋର୍ ଇନ ପ୍ରାୟ ତ ସରିଗଲାନା। ଆପଣମାନଙ୍କୁ ଆଜିର୍ ଭିଡ଼ିଓଟା ଆମର୍ କେନ୍ତା ଲାଗଲା, କମେଣ୍ଟ କରି କରି ଜରୁର୍ ଜଣାବେ। ଯଦି ଭଲ୍ ଲାଗଲା ତ ନିଜର୍ ନିଜର୍ ଛୁଆମାନକେ ବି ଶିଖାହନ୍ ଯେ ବେଶୀ ଘିନି ନାଇଁ ଖାଇ କରି ଟିକେ ପଇସା ରଖରେ ଛୁଆମାନେ ବୋଲିକରି, କାଏଁ ଯେ ଆମର୍ ବାପା ମା ଆମକେ ଏତେ ହେନ୍ତା ଶିଖାଲେ ବୋଲିକରି ସାୟଦ୍ ଆମେ ରଖୁଛୁଁ। ତାର୍ ପରେ ଇଟା ଲାଷ୍ଟରେ ଇଟା ବିରି ବଡ଼ା, ତାର୍ ସାଙ୍ଗେ ଘୁଗୁନି ମୁଇଁ ଟିକେ କାଢ଼ି ନେସି। ଆରୁ ବହୁତ୍ ସାରା ଏକ୍ଚୁଆଲି ଚନା ଝୋଲ୍ ହେଇଯାଇଛେ, ଆମେ ହେତେ ସାରା ନାଇଁ ବି ଖାଉଁ, ହେଟା ସବୁ ବେକାର୍ ହେଇଗଲା ଆମର୍। ମାନେ କାଣା କହେମି, ସକାଲେ ଟିକେ ବନାମି ବୋଲିଥିନି, ତ କାଏଁ କର୍ମା, ଆରୁ ବହୁତ୍ ସାରା ବେକାର୍ ହେଇଗଲା। ତାପରେ କିନି ବାକି ସଫ୍ଟ ବନିଥିଲା, ଲେକିନ୍ ମତେ ଟିକେ ହେତେ ଖାସ୍ ଭଲ୍ ନାଇଁ ଲାଗଲା ଆଜ୍, କେନ୍ଥିର୍ ଲାଗି ଯେ। ତ ଆଜିର୍ ଭିଡ଼ିଓଟାକେ ବସ୍ ଏତ୍କିରେ ଆମେ ଶେଷ୍ କର୍ମା। ଆର୍ ମୁଇଁ ବି ମୋର୍ ଛୁଆମାନକେ ଶିଖାସି ପଇସା ଟିକେ ଟିକେ ରଖ ବୋଲିକରି, ତ ସେମାନଙ୍କର୍ ଲାଗି କୁଣି ଗୁଟେ ଗୁଟେ ବି ଆନି ଦଉଥିସି ମୁଇଁ। ମାତର୍ ଏବେ କିନି ଆୟୁ ବାହାରକେ ଯେତେବେଲେ ଯାଇ ଜାନ୍ଲା କିନି, ସେ ଖାଲି ଘିନି ଖାଇଦେମି ବୋଲୁଥିସି। ଫେର୍ ବି କିନି ମୁଇଁ ତାକେ ଭୁର୍ତେ ଭୁର୍ତା କରି ତାନୁ ଆଦାୟ କରି କରି କୁଣିରେ ଗଲାସି ବୁଲେଇ ନେମି ବୋଲିକରି। ତ ଆଜିର୍ ଭିଡ଼ିଓଟା ଏନ୍ତା ହିଁ ଥିଲା, ରହୁଛେଁ।